Sonpuria fast food and Sonpuria. ଇଟା ତ କେନା ବୋଲଛେ? ଏବେ କେନ୍ତି କରମି ଯେ, ଦେଖ ନ, ଖାଇଦେଲେନ ଇଟା। ଯିବ ଇଟା, ମା ଯିବ ସବୁ ଇଟା ଯିବ। ଠିକ୍, ଠିକ୍। ହଁ। ଆମେ ଯିମୁ ଆଜି। ଆମେ କାହିଁ ଯିମା ମାମା ଆଜି? ସୁବର୍ଣ୍ଣ ମହୋତ୍ସବ ଦେଖି ଯିମା, ନା ରେ ମାମା? ହଁ, ଯିବ ଟିକେ, ଦେଖ ଦେ। ଯିବ ଟିକେ। ଏବେ ଇଟା ଗାଡ଼ି ସଜାବ। ହାଁ? ହସ ଟିକେ ତ। ଆଜି ହସବାର୍ ଲାଗି ଭଲ୍ ନାଇଁ ଲାଗବା। ହଲେନି। ହଲେନି। ପୁରା ବହୁତ ଲୋକ୍ କାଲି। ଚାଲ ଖାଲି ଦେଖମା। ହେଲା। ଆଜି ଲାଷ୍ଟ କିନି, ହେଥିଲାଗି ପୁରା ବହୁତ ଲୋକ୍ ହଉଛନ୍ ଆଜି। ଇଟା ଯାଉଛୁଁ ଇଟା। ନା ହୋ, ହାଁ? ଏଟା ମୋର୍ ପୁତରା ବି ଆଇଛେ ଇଟା। କେରେଇ କେରେଇ ହଉଛେ ଇଟା। ମା ଗାଡ଼ି। ଏ ତାକର୍ ଦାଦା ଘର୍ ନେ ଭେଟ। ଟୋପି ଟୋପା ପିନ୍ଧି। ଚାଲ ଇଟା। ସବୁ ଇଟା ଚାଲୁ ଚାଲ। ଏ ଦେଖ। ଲୋକ୍ ଦେଖ ରେ ବାବୁ। ଆଇଛନ୍ ପିଲାମାନେ, ଆଇଛନ୍, ଦେଖୁଛେଁ ପରେ। ମେନ୍ ଷ୍ଟେଜ୍ ଇଟା। ହଁ। ଏଇଟା ATM ବି ଲାଗିଛେ। ହଁ। ନୂଆ ଫେସିଲିଟି ଏଇଟା। ଗାଡ଼ିରେ ପୁରା ATM ଏଇଟା ଲଗେଇଛନ୍ ଦେଖ। ସୋନପୁରକେ ଦେଖବାର୍ ଲାଗି ଆସୁନ୍। ସୋନପୁର ଲୋକ ମହୋତ୍ସବ ବଲ। ମହିମା ଲୋକ ମହୋତ୍ସବ। ଏଇଟା ଦେଖ। କେନେ କେନେ ହଉଛନ୍। ବାବା ମାନଙ୍କର କୁଡ଼ିଆ ଘର ନାଇଁ କେଁ? ସବୁ ଅଛେ ହେଲା। ରେଟ୍ 100 ଟଙ୍କା ବୋଲେ ସବୁ ଭେରାଇଟିର ଅଛି। ହଲଦୀ ଗୁଣ୍ଡ। ଆର୍ ଇଟା ସବୁ ଖାଲି ଷ୍ଟଲ୍ ମାନେ ଲାଗିଛେ। ପିଲୋ କେତେ? ଟୁ ପିସ୍ 100 ଆଉ 200। Fast food. ହାଁ? ତାପରେ ସୋନପୁରିଆ ଫାଷ୍ଟଫୁଡ୍ ଏଣ୍ଡ ଖାଲି, ହଁ, ସୋନପୁରିଆ ଇଟା ତ କେନା ବୋଲଛେ? ମୁଢ଼ି ମାଂସ, ମହାନଦୀ ମାଛ ଫ୍ରାଏ, ସବୁ ଫାଷ୍ଟଫୁଡ୍ ସେଣ୍ଟର ଇଟା ଖାଲି। ସବୁ ଫାଷ୍ଟଫୁଡ୍। ଇଟା ଦେଖ, ସବୁ ଫାଷ୍ଟଫୁଡ୍। ଇଟା ଫେମସ୍। କେନ୍ତି କରମି ଯେ ଦେଖ ନ, ଖାଇଦେଲେନ ଇଟା। ହାଁ? ମାଜବ ଇଟା, ମାଜବ ସବୁ ଇଟା ଯିବ। ଠିକ୍, ଠିକ୍। ହଁ। ପାର୍ସଲ? ଗୁଟେ ପାର୍ସଲ କର। ଫୁଡ୍ ଇଟା, ଫୁଡ୍ କାଉଣ୍ଟର ଇଟା ସବୁ। ଇଟା ବ୍ୟାକ୍ ସାଇଡ୍ ଇଟା, ଇଟା ଖାନା ଖୁନି ଅଛେ ଇଟା। 100 ଟଙ୍କା ଲାଗେଗା ଏକ କା। ହଁ, ଏକ ଠୋ 60। ଦେଖ କେନ୍ତା ଦିଶୁଛେ, ୱେଟ୍ କର। ହେଲା। ତୁମେ ଆସିକି ନେଇକରି ଯାଇପାରବ ଏନିକେ। ଆମେ ଯାଉଛୁ ଏଟା। ଚାଲ। କେନ୍ତା ଭଲ୍ ଲାଗଲା ବା? ବହୁତ ଖୁସି ଲାଗଲା। ଏକ ନମ୍ବର।